ତ ଆଜି ମୁଇଁ ଆପଣଙ୍କୁ ବତାମି, ଇ ଯେନ୍ ବ୍ରାହ୍ମଣ ଶବ୍ଦଟା କେନ୍ନୁ ଆଏଲା, ବ୍ରାହ୍ମଣ ଶବ୍ଦ କେନ୍ତା ତିଆରି ହେଲା, ବ୍ରାହ୍ମଣ ଶବ୍ଦର ଇତିହାସ କାଣା ଏ, ଆଉ ଇ ବ୍ରାହ୍ମଣ ଲୋକମାନେ କେନ୍ତା ହିସାବରେ ସମାଜରେ ପ୍ରତିଷ୍ଠିତ ହେଲେ। ଆମର୍ ଭାରତ ଦେଶେ ଅନେକ ପ୍ରକାରର ଲୋକ ଅଛନ୍, ଅନେକ ରାଜ୍ୟ ଅଛେ, ଅନେକ ଜାଗା ଅଛେ, ଅନେକ ପ୍ରକାର ଭୂପ୍ରକୃତି ଅଛେ। ଇତାର୍ ଭିତରେ ଯେନ୍ ମନୁଷ୍ୟମାନେ ରହୁଛନ୍, ଇ ମନୁଷ୍ୟମାନଙ୍କର ଭିତରେ ଅନେକ ପ୍ରକାରର ଜାତି ଅଛେ। ଜାତିର ନାଁରେ, ଜାତି ଶବ୍ଦରେ ମନୁଷ୍ୟମାନଙ୍କର ବିଭାଗ କରାହେଇଛେ, ଅଲଗା ଅଲଗା ଭାଗ କରାହେଇଛେ। ଆଉ ସେ ଜାତିମାନଙ୍କର ଭିତରେ ଗୁଟେ ଶ୍ରେଷ୍ଠ ଜାତି ଅଛେ, ଗୁଟେ ଉଚ୍ଚ ଜାତି, ଯାହାକେ ବ୍ରାହ୍ମଣ ବୋଲିକରି ଆମେ କହେସୁଁ। ବ୍ରାହ୍ମଣ ଜାତି। ବ୍ରାହ୍ମଣ ଜାତି ସବୁ ଜାତିମାନଙ୍କରନୁ ଉଚ୍ଚ ଜାତି, ସବୁ ଜାତିରନୁ ସେ ବଡ଼୍ ଆଏ। ଆଉ ସେ କାଏଁଥିର୍ ଲାଗି ବଡ଼୍ ଆଏ? ଯେ ସେ ବ୍ରାହ୍ମଣ ଜାତିର ଲୋକ୍ ଯେନ୍ ଅଛେ, ସେ ଇଟା ଜାନିଛେ ଯେ ଭଗବାନ କାଣା ଆଏ, ଆଉ ପ୍ରକୃତିର ନିୟମ କାଣା ଆଏ, ସତ୍ ଅସତ୍ କାଣା ଆଏ, ପାପ ପୁଣ୍ୟ କାଣା ଆଏ, କାଣା କରଲେ ସରଗକେ ଯିବ, କାଣା କରଲେ ନରକକେ ଯିବ, କାଣା କରବାର୍ କଥା, କାଣା ନାଇଁ କରବାର୍ କଥା, ସେଟା ବ୍ରାହ୍ମଣ ଜାତିର୍ ଲୋକ୍ ଜାନିଛେ। ସେଥିର୍ ଲାଗି ବ୍ରାହ୍ମଣକେ ଉଚ୍ଚ ଜାତି ବୋଲିକରି ମାନସନ୍। ବ୍ରାହ୍ମଣ ଜାତିର ଲୋକ୍ ଯେନ୍ କଥାଟା ବତାବା, ସେ କଥାକେ ଅନ୍ୟ ଜାତିର ଲୋକମାନେ ମାନିକରି ଚଲବେ। ଆଉ ବ୍ରାହ୍ମଣ ଜାତିକେ ଉଚ୍ଚ ହିସାବରେ ସେ ତାର୍ ସମ୍ମାନ କରବେ। ଇଟା ହଉଛେ ଭାରତର ସଂସ୍କୃତିରେ, ଭାରତର ସମାଜ ସିଷ୍ଟମରେ, ଭାରତର ପାରମ୍ପରିକ ଧାର୍ମିକ ସିଷ୍ଟମରେ ଚଲି ଆସୁଥିବାର ଗୁଟେ ବ୍ୟବସ୍ଥା। ତ ଆଜି ମୁଇଁ ଆପଣଙ୍କୁ ବତାମି, ଇ ଯେନ୍ ବ୍ରାହ୍ମଣ ଶବ୍ଦଟା କେନ୍ନୁ ଆଏଲା, ବ୍ରାହ୍ମଣ ଶବ୍ଦ କେନ୍ତା ତିଆରି ହେଲା, ବ୍ରାହ୍ମଣ ଶବ୍ଦର ଇତିହାସ କାଣା ଏ, ଇ ବ୍ରାହ୍ମଣ ଲୋକମାନେ କେନ୍ତା ହିସାବରେ ସମାଜରେ ପ୍ରତିଷ୍ଠିତ ହେଲେ, ଇତାର ସଠିକ୍ ପ୍ରାମାଣିକ ଇତିହାସ ଆଜି ମୁଇଁ ଆପଣଙ୍କୁ ବତାମି। ଇ ବହିର ନାଁ ହେଉଛେ ଭ୍ରମ କା ପୁଲିନ୍ଦା। ଇ ବହିର ନାଁ ହେଉଛେ ବୈଦିକ ଯୁଗ କା ଘାଲମେଲ। ଇ ବହିର ନାଁ ହେଉଛେ ଇଣ୍ଡିକା। ଇ ତିନଟା ବହିକେ ପଢ଼ଲା ପରେ ମତେ ମିଲଲା ଗୁଟେ ମୁଖ୍ୟ ତଥ୍ୟ, ଯେନ୍ଟା ହଉଛେ ବ୍ରାହ୍ମଣ ଜାତିର ପ୍ରାମାଣିକ ଇତିହାସ। ବ୍ରାହ୍ମଣ ଜାତି କିଏ ଆଏ, କାଣା ଆଏ, କେଭୁ ଆଏଲା, କେନ୍ତା ବନଲା, କାଣା ହେଲା, କାଣା କରଲା, ଇତାର ବିଷୟରେ ଆପଣ ସବୁ ଜାନବେ ଯଦି ଇ ତିନଟା ବହିକେ ପଢ଼ିଦେବେ। ତ ଆପଣମାନେ ନିଶ୍ଚିତ ଇ ବହିକେ ପଢ଼ବେ, ହେଲେ ଆପଣ ଜାଣିପାରବେ, ବୁଝିପାରବେ। ନମସ୍କାର, ସ୍ୱାଗତ କରୁଛେଁ ଟ୍ରାଭେଲର କିଙ୍ଗ ବାବା ୟୁଟ୍ୟୁବ୍ ଚ୍ୟାନେଲରେ ଆପଣମାନଙ୍କୁ ସମସ୍ତଙ୍କୁ। ଆଉ ଆଜି ମୁଇଁ ଆପଣଙ୍କୁ ବତାମି ବ୍ରାହ୍ମଣ ଜାତିର ପ୍ରାମାଣିକ ଇତିହାସ। ଇ ଯେନ୍ ବହିଟା, ଇ ବହିର ନାଁ ହଉଛେ ଇଣ୍ଡିକା। ଇ ବହିଟା ଏନ୍ତା ପହେଲା ନାଇଁ ଥାଇ। ଇ ବହିଟା ଖ୍ରୀଷ୍ଟପୂର୍ବ ତୃତୀୟ ଶତାବ୍ଦୀ, ଖ୍ରୀଷ୍ଟପୂର୍ବ ତୃତୀୟ ଶତାବ୍ଦୀ, ଯେତେବେଲେ ଚନ୍ଦ୍ରଗୁପ୍ତ ମୌର୍ଯ୍ୟ ଭାରତର ସମ୍ରାଟ ଥିଲେ, ଆଉ ତାକର୍ ସମୟରେ ୟୁନାନ ଦେଶନୁ, ୟୁନାନ ଗୁଟେ ଦେଶ ଅଛେ, ସେ ଦେଶନୁ ଜଣେ ଦୂତ ଆସିଥିଲେ। ସେଲୁକସ୍ ବୋଲିକରି ୟୁନାନ ଦେଶର ରାଜାର ତାକର୍ ଜଣେ ସେନାପତି ଥିଲେ, ଆଉ ସେ ସେନାପତି ଗୁଟେ ଦୂତ ପଠେଇଥିଲେ ଭାରତକେ, ଭାରତର ସଂସ୍କୃତି ପରମ୍ପରାକେ ଜାନବାର୍ ଲାଗି। ଆଉ ଚନ୍ଦ୍ରଗୁପ୍ତ ମୌର୍ଯ୍ୟ ତାକର୍ ଶାସନ କାଲରେ ତାକର୍ ରାଜ ଦରବାରକେ ଆସିକରି 12 ବର୍ଷ ଭାରତରେ ରହେଲା ପରେ ମେଗାସ୍ଥନିଜ୍ ସେ ଲୋକର ନାଁ ଥିଲା, ସେ ଦୂତର ନାଁ। ସେ ମେଗାସ୍ଥନିଜ୍ ଗୁଟେ ବହି ଲେଖିଥିଲେ ଭାରତର ସଂସ୍କୃତି ପରମ୍ପରା ଉପରେ, ତାର୍ ନାଁ ଥିଲା ଇଣ୍ଡିକା। ଆଉ ସେଟା ୟୁନାନୀ ଭାଷାରେ ଲେଖା ହେଇଥିଲା। ଆଉ ୟୁନାନୀ ଭାଷାର ବହିକେ ଇଂରେଜମାନେ ଇଂଲିଶ ଭାଷାରେ ଲେଖିଲେ, ଆଉ ସେ ଇଂଲିଶ ଭାଷା ପରେ ସେଟା ହିନ୍ଦୀ ଭାଷାକେ ଆଏଲା। ଆଉ ସେତାର୍ ଉପରେ ବିଚାର କରି କରି ଲେଖା ହେଲା ଇ ବହିଟା ଇଣ୍ଡିକା। ଏଥି ପ୍ରାଚୀନ ଭାରତ ବିଷୟରେ ଜନା ପଡ଼୍ସି। ସେ ସମୟରେ କାଣା ଥିଲା, ଲୋକ୍ କେନ୍ତା ଥିଲେ, ପରିସ୍ଥିତି କାଣା ଥିଲା, କେନ୍ତା ଚଲୁଥିଲେ, ସେଟା ଆପଣ ଇ ବହିରୁ ଜାଣିପାରବେ। ଇଣ୍ଡିକା ବହିର ଅନୁସାରେ ଯାହା କଥା ଲେଖା ହେଇଛେ, ସେନୁ ଜନା ପଡ଼ଲା ଯେ ଖ୍ରୀଷ୍ଟପୂର୍ବ ତୃତୀୟ ଶତାବ୍ଦୀ ସମୟରେ ଚନ୍ଦ୍ରଗୁପ୍ତ ମୌର୍ଯ୍ୟ ତାକର୍ ସମୟରେ କୌଣସି ବ୍ରାହ୍ମଣ ବୋଲିକରି ଜାତି ନାଇଁ ଥାଇ। ସମାଜରେ ବ୍ରାହ୍ମଣ ଜାତି ନାଇଁ ଥାଇ। ଯଦି ରହିଥିତା ବେଲେ ସେ ବହିରେ ଲେଖିଥିତେ, ତ ସେ ନାଇଁ ଲେଖି। ଆଉ 2 ନମ୍ବର କଥା ହଉଛେ, ସେ ସମୟରେ ସଂସ୍କୃତ ବୋଲିକରି କୌଣସି ଭାଷା ନାଇଁ ଥାଇ, ଆଉ ବେଦଶାସ୍ତ୍ର ବୋଲିକରି କିଛି ନାଇଁ ଥାଇ, ପୁରାଣ ଶାସ୍ତ୍ର, ଶ୍ରୁତି ସ୍ମୃତି ବୋଲିକରି କିଛି ନାଇଁ ଥାଇ, ଆଉ ଯେନ୍ କର୍ମକାଣ୍ଡ ପୂଜା ପାଠ କରୁଛନ୍, ଇତାର୍ ବି କୌଣସି ବ୍ୟବସ୍ଥା ନାଇଁ ଥାଇ। ଇଟା ଖ୍ରୀଷ୍ଟପୂର୍ବ ତୃତୀୟ ଶତାବ୍ଦୀର ପ୍ରାମାଣିକ ଇତିହାସ କହୁଛେ। ତାର୍ ପରେ ଇନୁ ଜନା ପଡ଼୍ସି ଯେ ଭାରତରେ ଯେନ୍ ଚାଣକ୍ୟ ବୋଲିକରି ଗୁଟେ ବ୍ରାହ୍ମଣର ଉଲ୍ଲେଖ ଆଏସି ଯେ ଚନ୍ଦ୍ରଗୁପ୍ତ ମୌର୍ଯ୍ୟକେ ଗୁଟେ ଚାଣକ୍ୟ ନାଁର ବ୍ରାହ୍ମଣ ବିଷ୍ଣୁଗୁପ୍ତ ବା ଚାଣକ୍ୟ ସେ ରାଜା କରେଇଥିଲେ। ଇଟା ଗୁଟେ ମିଛ କଥା ଏ, ଯେନ୍ଟା ଇତିହାସରେ ବ୍ରାହ୍ମଣ ଜାତିକେ ଉଚ୍ଚ ବନାବାର୍ ଲାଗି ଘାଲମେଲ କରାହେଇଛେ। ଆଉ ସେ ତାର୍ ପ୍ରମାଣ ଆପଣଙ୍କୁ ବୁଝବାର୍ ଅଛେ ବେଲେ ଇ ଦୁଇଟା ବହିକେ ପଢ଼ବାର୍ ଜରୁରୀ ଏ। ଏନ୍ତା ଯଦି ଆପଣ ବହିମାନକୁ ପଢ଼ବେ, ବୁଝବେ, ହେଲେ ଇତିହାସକେ ଜାନିପାରବେ। ଆଉ ସଠିକ୍ ଇତିହାସ ଯଦି ଆପଣ ନାଇଁ ଜାନବେ, ହେଲେ ଭାରତରେ ଯେନ୍ ଗୋଲମାଲ ଇତିହାସ ପଢ଼ା ଯାଉଛେ, ସେ ତାର୍ ଆପଣ କିଛି ସତ୍ୟତା ଜାନି ନାଇଁ ପାରନ୍। ତ ଇନୁ ଇଟା ବି ପ୍ରମାଣିତ ହେଇଯାଏସି ଯେ ଯଦି ଖ୍ରୀଷ୍ଟପୂର୍ବ ତୃତୀୟ ଶତାବ୍ଦୀରେ ବ୍ରାହ୍ମଣ ଜାତି ନାଇଁ ଥାଇ କି ବେଦଶାସ୍ତ୍ର ପୁରାଣ ନାଇଁ ଥାଇ କି ଚାଣକ୍ୟ ବୋଲିକରି କିଛି ନାଇଁ ଥାଇ, ଆଉ ସେ ତାର୍ ପ୍ରମାଣ ମିଲୁଛେ, ହେଲେ ଇଟା ବି ପ୍ରମାଣିତ ହଉଛେ ଯେ ଇତିହାସରେ ଯେନ୍ ଆମେ ବୈଦିକ କାଲ ପଢ଼ୁଛୁଁ, ଯେ ଋଗ୍ବେଦିକ କାଲ, ଯେନ୍ଟା ଖ୍ରୀଷ୍ଟପୂର୍ବ 1500 ଶତାବ୍ଦୀନୁ ଖ୍ରୀଷ୍ଟପୂର୍ବ ଷଷ୍ଠ ଶତାବ୍ଦୀ ତକ୍ ଥିଲା ବୋଲିକରି, ସେଟା ବି ମିଛ ହିସାବରେ ପ୍ରମାଣିତ ହଉଛେ। ତାର୍ ପରେ ଯଦି ଆମେ ଦେଖମା, ସମ୍ରାଟ ଅଶୋକ ତାକର୍ ଶାସନକାଲ ସମୟରେ ସେ ଯେନ୍ ଶିଲାଲେଖମାନେ ଲେଖିଥିଲେ, ସେ ଶିଲାଲେଖମାନକୁ ପଢ଼ଲା ପରେ ଆଉ ସେଟାକେ ବୁଝଲା ପରେ ଜନା ପଡ଼ସି ଯେ ତାକର୍ ସମୟରେ ବି ବ୍ରାହ୍ମଣ ବୋଲିକରି କୌଣସି ଜାତି ନାଇଁ ଥାଇ, ଆଉ ସବୁ ଲୋକମାନେ ସମାନ ହିସାବରେ ଚଲୁଥିଲେ, ମୁନୁଷଟା ମୁନୁଷ ହିସାବରେ ଥିଲା, ତାର୍ ଭିତରେ କୌଣସି ଜାତିର ଭେଦଭାବ ନାଇଁ ଥାଇ। ଇଟା ସମ୍ରାଟ ଅଶୋକ ତାକର୍ ଶିଲାଲେଖ ପ୍ରମାଣ କରସି, ସେଟା ବି ପ୍ରାମାଣିକ ଇତିହାସ ଏ, ସେଟା ବି ଆପଣମାନେ ଜାନିପାରବେ। ତାର୍ ପରେ ଆଉ ଗୁଟେ କଥା ଯେ ଯଦି ଖ୍ରୀଷ୍ଟପୂର୍ବ 1500 ମସିହାନୁ ନେଇକରି ତୃତୀୟ ଶତାବ୍ଦୀ, ଖ୍ରୀଷ୍ଟପୂର୍ବ ତୃତୀୟ, ତାପରେ ଅଶୋକ ସମ୍ରାଟ ତାକର୍ ସମୟ, ଏନ୍ତା କରି କରି ପ୍ରଥମ ଶତାବ୍ଦୀ ତକ୍ କୌଣସି ଜାତି ବିଷୟରେ ଆମକୁ ବର୍ଣ୍ଣନା ନାଇଁ ମିଲବାର୍ ଇତିହାସରେ, ଯେତ୍କି ମୁଇଁ ପଢ଼ିଛେଁ। ତାର୍ ପରେ ଇଟାକେ ଦେଖଲା ପରେ ଜନା ପଡ଼ଲା ଯେ ଜାତି କି ବର୍ଣ୍ଣଭେଦ କି ବେଦଶାସ୍ତ୍ର କି କୌଣସି ପୁରାଣ କି ଦେବୀ ଦେବତା, କର୍ମକାଣ୍ଡ, ପୂଜାପାଠ, ଇତାର୍ ପ୍ରମାଣ ବି ଇତିହାସରେ ନାଇଁ ମିଲବାର୍। ଇତାର୍ ସାଙ୍ଗେ ଆଉ ଗୁଟେ ଜିନିଷ୍ ମିଲୁଛେ, ଯେନ୍ ରାଜାମାନକର୍ ଶାସନ ଥିଲା, ସେ ରାଜା ଶାସନ ଭିତରେ ସେଠି ଗଣତନ୍ତ୍ର ବ୍ୟବସ୍ଥା ଥିଲା। ପ୍ରଜାମାନେ ସମାନ ହିସାବରେ ଥିଲେ ଆଉ ତାକର୍ ଅଧିକାରକେ, ତାକର୍ ଦରକାରକେ, ତାକର୍ ଆବଶ୍ୟକତାକେ ରଜାମାନେ ଭଲ୍ ହିସାବେ ବୁଝୁଥିଲେ ଆଉ ସେମାନଙ୍କୁ ପୁତ୍ରବତ୍ ପାଲନ କରୁଥିଲେ। ଇଟା ବି ଅଶୋକ ସମ୍ରାଟ ତାକର୍ ଶିଲାଲେଖନୁ ଜନା ପଡ଼ସି। ତାର୍ ସାଙ୍ଗେ ଧାର୍ମିକ ହିସାବରେ ସେମାନେ ଯେନ୍ ଚଲଉଥିଲେ ପ୍ରଥା ଆଉ ଧର୍ମର ଶାସନ ସମ୍ରାଟ ଅଶୋକ, ଧର୍ମ ଅନୁସାରେ ପହେଲା କରି ସମ୍ରାଟ ଅଶୋକ ତାକର୍ ରାଜ୍ୟର ଶାସନ କାର୍ଯ୍ୟ ଚଲେଇଥିଲେ। ଓଡ଼ିଶା ବା କଳିଙ୍ଗ ଆକ୍ରମଣ ପରେ ସମ୍ରାଟ ଅଶୋକ ତାଙ୍କର୍ ରାଜନୀତିରେ ପରିବର୍ତ୍ତନ କରିଥିଲେ ଆଉ ସେ ଧର୍ମ ଅନୁସାରେ ଶାସନ ବ୍ୟବସ୍ଥା ଚଲେଇଥିଲେ। ତ ସେନୁ ବି ଜନା ପଡ଼ସି ଯେ ସେ ସମୟରେ ଧାର୍ମିକ ଭାବନା ଅନୁସାରେ ଲୋକମାନେ ଚଲୁଥିଲେ ଆଉ ସମସ୍ତେ ସତ୍ ଧରମରେ ଥିଲେ। ଏତ୍କି ସବୁ କଥାକେ ଜାନଲା ପରେ ଆଉ ବୁଝଲା ପରେ ଆମକୁ ଯେନ୍ ପ୍ରମାଣଟା ମିଲସି, ସେ ପ୍ରମାଣଟା ଇଟା ଏ ଯେ ମୌର୍ଯ୍ୟ କାଲ ହଉ କି ତାର୍ ପଛର୍ ସମୟ ହଉ, ସେ ସମୟରେ ସାରା ଭାରତରେ ତାକର୍ ଶାସନ ଅଞ୍ଚଳ ଯେତ୍କି ଥିଲା, ସେ ଏରିଆରେ ପାଲି ଭାଷା, ପ୍ରାକୃତ ଭାଷା, ପାଲି ପ୍ରାକୃତ ବୋଲି କହେସନ୍, ସେ ପ୍ରାକୃତ ଭାଷାର ଚଲଣି ଥିଲା। ସବୁ ଲୋକ ସେଟା ବୁଝୁଥିଲେ, ଜାନୁଥିଲେ। ସେଥିର୍ଲାଗି ସେ ଅଭିଲେଖମାନେ ଯେନ୍ ଅଛେ, ଶିଲାଲେଖମାନେ, ସେଟା ପାଲି ଭାଷାରେ ଲେଖା ହେଇଛେ, ଆଉ ସବୁ ଲୋକ୍ ସେଟା ପଢ଼ିକରି ଜାନି ପାରୁଥିଲେ ଯେ ରାଜା ଇଟା ଆମକୁ ଆଦେଶ ଦେଇଛନ୍ ବୋଲିକରି। ତ ସେନୁ ବି ଜନା ପଡ଼୍ସି ଯେ ପାଲି ଭାଷାର ବ୍ୟାକରଣକେ ଯଦି ଆପଣ ଦେଖବେ ଆଉ ତାର୍ ଶବ୍ଦକେ ଦେଖବେ, ହେଲେ ଆପଣ ବୁଝିପାରବେ ଯେ ଯେତ୍କି ଭାଷା ବର୍ତ୍ତମାନ ଭାରତରେ ଅଛେ, ଇ ଭାଷାମାନେ ସବୁ ପାଲି ଭାଷାରୁ ଆସିଛେ। ତାର୍ ପରେ ଇତାର୍ ଭିତରେ ସଂସ୍କୃତ ଭାଷାଟା ଭାରତର ଭାଷା ନୁହେଁ। ସଂସ୍କୃତ ଭାଷା ପାଲିର ବ୍ୟାକରଣକେ ନେଇକରି ପଛେକା ବିକାଶ କରାହେଲା, ମାନେ ମୋଡିଫାଏ କରାହେଲା। ଆଉ ସେଇ ପାଲିର ବ୍ୟାକରଣ ଆଉ ତାର୍ ଶବ୍ଦକେ ମିଶେଇ କରି ଆମର୍ ଗ୍ରୀକ୍ ଆଡ଼ର୍ ଭାଷା, ୟୁନାନ ଆଡ଼ର୍ ଭାଷାମାନକୁ ମିଶେଇ କରି ସେଟାକେ ଗୁଟେ ନୂଆ ଭାଷା ବନା ହେଲା। ଆଉ ତାପରେ ସଂସ୍କୃତଟା ହେଲା। ଆଉ ସଂସ୍କୃତ ଭାଷାଟା ହେଲା ପରେ ସେଥି ବ୍ରାହ୍ମଣ ଶବ୍ଦଟା ତିଆରି ହେଇଛେ, ସେଥି ବେଦ ଶବ୍ଦ ତିଆରି ହେଇଛେ, ଆଉ ସେ ତାର୍ ପରେ ଯାଇକରି ଇ ବ୍ରାହ୍ମଣ ଜାତିର ଉଦୟ ହେଇଛେ। ଆଉ ଇଟା ସବୁ ହେବାର୍କେ ଅଷ୍ଟମ ଶତାବ୍ଦୀ ହେଇଯାଇଥିଲା। 800-900 ମସିହା ପରେ ଯାଇକରି ଭାରତରେ ଜାତି ପ୍ରଥା ଆରମ୍ଭ ହେଇଛେ। 800-900 ମସିହା ପରେ ଭାରତରେ ଜାତି ପ୍ରଥାର ଆରମ୍ଭ ହେଲା, ବ୍ରାହ୍ମଣ ଜାତିର ଉଦୟ ହେଲା, ଆଉ ଭାରତରେ ବେଦଶାସ୍ତ୍ରର ପୁରାଣର ଆରମ୍ଭ ହେଲା, ଆଉ ଲୋକମାନେ ସେଟା ଜାନବାର୍କେ ପାଇଲେ। ତ ଇତିହାସ ଆମକୁ କହୁଛେ ଯେ ଯଦି ଆମେ ବୈଦିକ କାଲ୍‌କେ କି ବୈଦିକ ସଭ୍ୟତାର ଶବ୍ଦକେ ସେ ସମୟରେ, ପାଲି ଭାଷାର ସମୟରେ ଯଦି ଆମେ ଦେଖମା, ହେଲେ ସେଟା ସମ୍ଭବ ନୁହେଁ। କାଏଁଥିର୍ ଲାଗି? ସେ ଅକ୍ଷର, ସେ ମାତ୍ରା ଆଉ ସେନ୍ତା ଶବ୍ଦ ପାଲି ଭାଷାରେ ନାଇଁ ହେଇପାରେ। ତାର୍ ବ୍ୟାକରଣ ହିସାବେ ସେଟା ହେଇ ନାଇଁ ପାରେ। ବ୍ରାହ୍ମଣ ଶବ୍ଦ ଆପଣ ପାଲି ଭାଷାରେ ଲେଖି ନାଇଁ ପାରନ୍। ଉଚ୍ଚାରଣ ମାନେ ହଉଛେ, ଯେନ୍ ମାତ୍ରା ମାନେ ସଂଯୋଗ ହଉଛେ, ସେଟାକେ ଦେଖଲେ ଆପଣ ସେ ତାର୍ ବିଭାଗ କରିପାରବେ ଆଉ ବୁଝିପାରବେ ଯେ କିଛିଟା ଅକ୍ଷର ଯେନ୍ଟା ସଂସ୍କୃତରେ ଅଛେ, ଯେନ୍ତା କି ମୂର୍ଦ୍ଧନ୍ୟ ଷ, ତାଲବ୍ୟ ଶ, କ୍ଷ, ତ୍ର, ଜ୍ଞ, ଋ, ଶ୍ର, ଏନ୍ତା ଅକ୍ଷର ମାନେ ପାଲି ଭାଷାରେ ନାଇଁନ। ତ ପାଲି ଭାଷାରେ ସେନ୍ତା ଅକ୍ଷରର ଶବ୍ଦ ଆପଣ ଲେଖି ହିଁ ନାଇଁ ପାରନ୍। ତାରପରେ ସଂଯୁକ୍ତ ଅକ୍ଷର ଯେନ୍ଟା ହେସି, ଯେନ୍ଟା ଆମେ ସନ୍ଧି ଶବ୍ଦ କି ଯୁକ୍ତାକ୍ଷର କହେସୁଁ, ସେନ୍ତାଟା ପାଲି ଭାଷାରେ ନାଇଁ ହୁଏ। ସେଟା ଗୁଟେ ଗୁଟେ ଅକ୍ଷରରେ ଆଉ ଆମର୍ ସ୍ୱରବର୍ଣ୍ଣର ମାତ୍ରା ମାନକରେ ସେଟା ହେସି ପାଲି ଭାଷାଟା। ସେତେ ଉନ୍ନତ ଭାଷା ବି ନାଇଁ ଥାଇ ପାଲି ଭାଷାଟା। ସେଥିର୍ ଲାଗି ପଛେ ଯେତେବେଲେ ଭାଷାମାନେ ଡେଭଲପ୍ ହେଲା, ସେଟା ଅଧିକ୍ ଅଧିକ୍ ମିଶ୍ରିତ ହିସାବରେ ସେ ଶବ୍ଦମାନେ ତିଆରି ହେଲା, ସେତେବେଲେ ଯାଇକରି ସଂସ୍କୃତ ଲେଖା ଗୁଟେ ଜଟିଲ ଭାଷାଟେ ତିଆରି ହେଇଛେ। ତ ପହେଲା ଯେନ୍ ଭାଷା ଥିଲା ପାଲି ଭାଷା, ସେଟାକେ ବହ୍ମୀ ବୋଲିକରି କହୁଥିଲେ। ସେ ବହ୍ମୀକେ ବ୍ରାହ୍ମଣମାନେ ପଛେକା ବ୍ରାହ୍ମୀ ବୋଲିକରି କହେଲେ, ବ୍ରାହ୍ମୀ। ତ ଆପଣ ଗୁଟେ ଜିନିଷ୍ ଅନୁମାନ କରବେ, ସମ୍ରାଟ ଅଶୋକ ତାକର୍ ଶିଲାଲେଖରେ ଅଛେ ବମନ ସମନ ଶବ୍ଦ। ସେ ବମନ ସମନ ଦୁଇଟା ଯେନ୍ ଅଛେ, ସେଟା ଦୁଇଟା ନୁହେଁ, ସେଟା ଗୁଟେ ଆଏ। ଇ ବହିମାନକୁ ପଢ଼ଲେ, ଇ ବହିମାନେ ବତଉଛନ୍, ଯେନ୍ ବ୍ୟାଖ୍ୟାକାରମାନେ ଅଛନ୍, ସେମାନେ ବତଉଛନ୍ ଯେ ବମନ ସମନ ଯେନ୍ ଶିଲାଲେଖରେ ଲେଖା ହେଇଛେ, ସେ ବମନ ସମନ ଶବ୍ଦଟା ଗୁଟେ ଆଏ, ଗୁଟେ ଅର୍ଥ ଆଏ, ଗୁଟେ ଶବ୍ଦ ଆଏ, ସେଟା ଦୁଇଟା ନୁହେଁ। ସେ ତାର୍ କାରଣ କାଣା ଆଏ ଯେ ପାଲି ଭାଷାରେ ଯଦି ଆପଣ ଦୁଇଟା ଶବ୍ଦ ଲେଖବେ, ଦୁଇଟା ବିଶେଷ୍ୟ ଶବ୍ଦ ଯଦି ଆପଣ ଲେଖୁଛନ୍, ବେଲେ ତାର୍ ମଝିରେ ଚ ରେ ସେଟାକେ ଯୁଡ଼ା ହେସି, ଚ ଅକ୍ଷରରେ। ଗୁଟେ ଶବ୍ଦ ଲେଖବେ, ତାପରେ ଚ କହେବେ, ତାପରେ ଆଉ ଗୁଟେ ଶବ୍ଦ ଆଏବା। ହେଲେ ଏଟା ପାଲି ଭାଷାର ବ୍ୟାକରଣ ହିସାବେ ସେ ଲେଖାଟା ହେବା। ଯଦି ସେଥି ଚ ନାଇଁନ ମଝାଥି, ବେଲେ ସେଟା ଗୁଟେ ଶବ୍ଦ ହେବା। ତ ବମନ ସମନ ସେଟା ସିଧା ଲେଖା ହେଇଛେ, ସେଥିର୍ ଲାଗି ସେଥି ଚ ନାଇଁନ ବେଲେ ସେଟା ଗୁଟେ ଶବ୍ଦ ଏ, ଆଉ ସେ ତାର୍ ଅର୍ଥ ହଉଛେ ବିଦ୍ୱାନ। ବିଦ୍ୱାନ। ବିଦ୍ୱାନ ବେଲେ ଯିଏ ଧମ୍ମ ଜାନିଛେ। ଇନ ଧମ୍ମ ଶବ୍ଦକେ ବି ଦେଖାଯିବା। ଧମ୍ମ ଶବ୍ଦ ଧ ଆଉ ଦୁଇଟା ମ, ଧମ୍, ଧମ୍ କହେସନ୍, ଧମ୍ମ ବି କହେସନ୍। ବେଲେ ଧମ୍ କହ କି ଧମ୍ମ କହ, ପାଲି ଭାଷାରେ ବୌଦ୍ଧ ଧର୍ମର ଯେନ୍ ପ୍ରଚାର ହଉଥିଲା, ସେଟାକେ ବୁଦ୍ଧ ଧମ୍ମ ଏନ୍ତା କହୁଥିଲେ। ସେ ବୁଦ୍ଧ ଧମ୍ମକେ ଇମାନେ ପଛେକା ଧର୍ମ ବୋଲିକରି କହେଲେ, ସଂସ୍କୃତ ଭାଷାରେ ଧର୍ମ ବୋଇଲେ। ତ ସେ ଯେନ୍ ଧର୍ମ ରେଫର୍ ଲଗେଇକରି ଯେନ୍ ଧର୍ମ ହେବା, ସେ ପ୍ରକାରେ ପାଲି ଭାଷାରେ ଲେଖାଯାଇ ନାଇଁ ପାରେ। ତ ପହେଲା ଯେନ୍ ଭାଷାଟା ଥିଲା ଆଉ ଯେନ୍ ବ୍ୟାକରଣ ଥିଲା, ସେ ତାର୍ ଭାଷାର ଯେନ୍ ହିସାବେ ଅକ୍ଷର ଥିଲା, ଶବ୍ଦ ଥିଲା, ସେଟା ସମ୍ପୂର୍ଣ୍ଣ ଭାବେ ପରିବର୍ତ୍ତନ ହେଇଯାଇଛେ। ଆଉ ପରିବର୍ତ୍ତନ ହେଇକରି ସଂସ୍କୃତ ହେଇଛେ, ସଂସ୍କୃତରୁ ହିନ୍ଦୀ ହେଇଛେ, ଆଉ ତାପରେ ଆମେ ଏବେ ପଢ଼ୁଛୁଁ। ବେଲେ ଏବେ ଆମେ ଯେନ୍ ଶବ୍ଦ ପଢ଼ୁଛୁଁ, ଯେନ୍ ଅର୍ଥ ପଢ଼ୁଛୁଁ, ଇଟା ସେ ପ୍ରାଚୀନ କାଲର ଶବ୍ଦ ନୁହେଁ, ଆଉ ସେ ଅର୍ଥ ନୁହେଁ। ହେଥିର୍ ଲାଗି ସଠିକ୍ ଜିନିଷ୍ ଆମେ ବୁଝି ନାଇଁ ପାରବାର୍, ଜାନି ନାଇଁ ପାରବାର୍। ତ ବହ୍ମୀଟା ବ୍ରାହ୍ମୀ ହେଇଗଲା, ଆଉ ବମନଟା ବ୍ରାହ୍ମଣ ହେଇଗଲା, ଆଉ ସମନଟା ଯେନ୍ ଥିଲା, ସେ ସମନଟା ଶ୍ରମଣ ହେଇଗଲା। ତ ସେ ବମନ ସମନର ଅର୍ଥ ହଉଛେ, ସମ୍ରାଟ ଅଶୋକ ତାକର୍ ସମୟରେ ବିଦ୍ୱାନ ବର୍ଗ, ଯିଏ ଧମ୍ମକେ ଜାନିଛେ, ଯିଏ ବୁଦ୍ଧକେ ଜାନିଛେ, ଆଉ ସେ ତାକେ ଯିଏ ଭଲ୍ ଭାବେ ପାଲନ କରୁଛେ ଆଉ ଲୋକକୁ ବତଉଛେ, ସେମାନଙ୍କୁ ବମନ ସମନ କହୁଥିଲେ। ଆଉ ସେମାନକର୍ ସମାଜରେ ପ୍ରତିଷ୍ଠା ଥିଲା, ସେମାନଙ୍କୁ ସମାଜରେ ଲୋକମାନେ ମାନୁଥିଲେ, ମାନେ ଭିକ୍ଷୁମାନଙ୍କୁ, ବୌଦ୍ଧ ଭିକ୍ଷୁମାନଙ୍କୁ। ତ ସେ ବୌଦ୍ଧ ଭିକ୍ଷୁମାନଙ୍କୁ ବମନ ସମନ କୁହାଯାଉଥିଲା। ଆଉ ସେଇ ଶବ୍ଦର ଆଉ ସେଇ ମାନ୍ୟତାକେ ପଛେକା ବିଦେଶୀ ବ୍ରାହ୍ମଣମାନେ ଇନିକେ ଆସିକରି, ତ ସେମାନେ ବିଦେଶରୁ ଯେତେବେଲେ ଆଇଲେ, ସେମାନେ ବିଦେଶରୁ ଯେନ୍ ଆଇଲେ, ସେତେବେଲେ ସେମାନେ ବ୍ରାହ୍ମଣ ନାଇଁ ଥାଇ। ସେତେବେଲେ ସେମାନେ ଗାଏ ଛେଲ୍ ଚରୁଆ ଥିଲେ। ତାକର୍ ଦେଶ୍ ଆଡ଼େ ଚାଷ୍ କରବାର୍ ଜମିନ୍ ନାଇଁ ଥାଇ, ଚରଉଥିଲେ। ଆଉ ସେନ୍ତା ଚରେଇ ଚରେଇ କରି ବୁଲି ବୁଲି ବଞ୍ଚୁଥିଲେ। ବେଲେ ସେମାନେ ଇନିକେ ଯେତେବେଲେ ଆଇଲେ, ତାପରେ ଇ ଦେଶେ ଦେଖଲେ ଯେ ଚାଷ୍ କରୁଛନ୍ ଲୋକମାନେ, ଗାଁ ସହର୍ ଅଛେ, ତ ଇନ ଇମାନେ ରହେବାର୍ ଆରମ୍ଭ କଲେ। ଆଉ ଶହ ଶହ ବର୍ଷ ରହେଲା ପରେ ଧୀରେ ଧୀରେ ଇନର୍ ସବୁଟାକେ ଶିଖ୍ଲେ। ଆଉ ତାପରେ ଦେଖଲେ ଯେ ଇନର୍ ଯେନ୍ ବର୍ଗଟା ଉଚ୍ଚ ବର୍ଗ ଅଛେ, ଯାହାକେ ବେଶୀ ମାନୁଛନ୍, ମାନ୍ୟତା ବେଶୀ ଅଛେ, ବେଶୀ ସମ୍ମାନ ଅଛେ, ସେ ତାର୍ ଜ୍ଞାନ କୌଶଲକେ ସେମାନେ ଶିଖିକରି ଜାନିକରି ସେଟା ଆମେ ଆଉଁ ବୋଲିକରି ପଛେକା ସେଟା 500-600 ବର୍ଷ ପରେ ସେମାନେ ନିଜକେ ବ୍ରାହ୍ମଣ ବୋଲିକରି ପ୍ରତିଷ୍ଠିତ କରଲେ। ତାକର୍ ପ୍ରତିଷ୍ଠାରେ ସେମାନେ ଆସିଗଲେ, ସେଇ ମାନ ସମ୍ମାନ ସେମାନଙ୍କୁ ମିଲଲା, ଆଉ ସେ ଜ୍ଞାନଟା ସେମାନେ ପ୍ରଚାର କଲେ, ଆଉ ସେଟା ସବୁ ସେ କାମ ମାନେ ତାକର୍ ନାଁରେ ହେଇଗଲା, ଆଉ ସେମାନେ ନିଜକେ ଆମେ ବ୍ରାହ୍ମଣ ଆଉଁ ବୋଇଲେ। ସେ ଯେନ୍ ବମନ ସମନ ଥିଲା ଅଶୋକ ସମ୍ରାଟ ଟାଇମରେ, ସେ ବମନ ସମନଟା ଆମେ ଆଉଁ ବୋଲିକରି ସେମାନେ କହି ବସଲେ। ଆଉ ସେମାନେ ତାକର୍ ନିଜର୍ ଗୁଟେ କାଳ୍ପନିକ ଯେନ୍ଟା ପୁରାଣ ଶାସ୍ତ୍ର ଆମେ କହୁଛୁଁ, ସେଟା ମାନେ ସେମାନେ ଲେଖଲେ। ଆଉ ସେ ସବୁ କିଛି ବୌଦ୍ଧ ଧର୍ମର ଯେତେ ଜାତକ କଥା ଅଛେ, ବୌଦ୍ଧ ଧର୍ମର ଯେତେ ଶାସ୍ତ୍ର ଅଛେ, ଇମାନଙ୍କୁ ହିଁ ସେମାନେ ମୋଡିଫାଏ କରି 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 କିଛି କାଳ୍ପନିକ ଜିନିଷ୍ ମିଶେଇ କରି ଲେଖିଛନ୍। ଆଉ ବୌଦ୍ଧ ଧର୍ମର ଯେତେ ଜାଗା ମାନେ ଅଛେ, ସେ ଜାଗା ମାନଙ୍କୁ ଗୁଡ଼ି ମନ୍ଦିର ବନେଇ କରି ତିଆରି କରିଛନ୍। ତ ସବୁ କିଛି ଯଦି ଠିକ୍ ସେ ଆମେ ଇ ବହିମାନଙ୍କୁ ପଢ଼ମା, ଇତିହାସକେ ଦେଖମା ବେଲେ ଇଟା ଜନା ପଡୁଛେ ଯେ ବ୍ରାହ୍ମଣ ଶବ୍ଦ ବା ବ୍ରାହ୍ମଣ ଜାତି ଯେନ୍ ଅଛେ, ଇମାନେ ତାକର୍ ଶାସ୍ତ୍ର ବି ମୁଇଁ ପଢ଼ିଛେଁ, ସେମାନେ ନିଜେ କହେସନ୍, ତାକର୍ ମନୁସ୍ମୃତିରେ ଲେଖା ହେଇଛେ ଯେ ଆମେ ଭିଖାରୀ ଆଉଁ ବୋଲିକରି, ଆମେ ଭିକ୍ ମାଗବାରଟା ଆମର୍ କାମ୍ ଏ ବୋଲିକରି। ତ ସେମାନେ ବାହାରୁ ଆସିଥିଲେ, ତାକର୍ ଜମିନ୍ ବାଡ଼ି ନାଇଁ ଥାଇ, ଇନ ଭିକ୍ ମାଗି କରି ଚଲୁଥିଲେ, ଆଉ ଇମାନେ ଭିକ୍ ମାଗି ମାଗି ଖାଉଥିଲେ। ତ ସେମାନେ ପଛେ ଯେତେବେଲେ ରାଜା ହେଇ ବସଲେ, ସେମାନେ ଅଧିକାରୀ ହେଇ ବସଲେ, ତ ସେମାନେ ଇନୁ ଜମିନ୍ ବାଡ଼ି ବି କରଲେ, ଘର୍ ଦୁଆର୍ କରଲେ, ଛୁଆ ପିଲା କରଲେ, ଆଉ ଇନ ରହିଗଲେ। ଆଉ ଏବେ ସେମାନେ ଜାତି ପ୍ରଥା ସୃଷ୍ଟି କରି କରି ଇନର୍ ମୂଲ୍ ନିବାସୀ ଯେନ୍ ଥିଲେ, ଇମାନଙ୍କୁ ଶୂଦ୍ର କହେଲେ, ଦଳିତ କହେଲେ, ଅଛୁତ କହେଲେ, ଅଛିଆ କହେଲେ। ଆଉ ସ୍ୱାଧୀନତା ପରେ ସେମାନେ ST, SC, OBC ହେଇଗଲେ। ଆଉ ସେମାନେ ଯେନ୍ମାନେ ବାହାରୁ ଆସିଥିଲେ, ଯେନ୍ ଭିଖାରୀ ବର୍ଗ, ଇମାନେ ନିଜକେ ବ୍ରାହ୍ମଣ କହେଲେ। ଇଟା ବତଉଛେ ଇ ସବୁ ଇତିହାସ। ଇଟା ମୁଇଁ ନାଇଁ କହେବାର୍, ଇ ବହିମାନେ କହୁଛେ। ଇ ବହିମାନେ ଯଦି ଆପଣ ପଢ଼ବେ, ବୁଝବେ, ଇତିହାସକେ ଜାନବେ, ଆଉ ଭାରତକେ ବୁଲି ବୁଲି ଦେଖବେ, ଭାରତର କେନ୍ ଜାଗାରେ ଇଥି କହେଲା ଇତିହାସ ମାନେ ଅଛେ, ସେଟା ଅଛେ କି ନାଇଁନ, ବୌଦ୍ଧ ଧର୍ମର ଜାଗା, ସ୍ତୂପ, ସ୍ତମ୍ଭ, ଶିଲାଲେଖ, ରାଜାମାନେ, ଇଟା ସବୁ ଅଛେ କି ନାଇଁନ, ଆଗରୁ ଥିଲା କି ନାଇଁନ, ଇଟା ସବୁ ଆପଣ ବୁଝିପାରବେ ଯେ ମୁଇଁ କହୁଛେଁ କଥାଟା କେତେ ଦୂର ସତ୍ ଆଏ ଆଉ କେତେ ଦୂର ମିଛ୍ ଆଏ। ଆପଣମାନକର୍ ଲାଗି, ଆପଣକର୍ ଜ୍ଞାନ ବଢ଼ାବାର୍ ଲାଗି ଇ ଭିଡିଓ ମାନେ ଦିଆ ହଉଛେ, ସମାଜକେ ଜାଗୃତ କରବାର୍ ଲାଗି ଭିଡିଓ ବନା ହଉଛେ। ଆପଣମାନେ ବୁଝବାର୍କେ ଚେଷ୍ଟା କରବେ, ହେଲେ ଆପଣ ଇତିହାସକେ ଭଲ୍ ଭାବେ ଜାଣିପାରବେ।